Welcome to my channel JKS Official. ମୁଇଁ ଯୁଗଲ। ଆସୁନ୍ ଆଜକା ଦେଖମା ନଜାରା ଦୃଶ୍ୟମାନେ। ବର୍ଷାର୍ ଲାଗି ନଦ୍ ନାଲା ମାନେ ବହୁତ ପାଏନ୍ ବଢ଼ି ଯାଇଛେ। ଆଜି ଆମେ ଦେଖାମୁ ଆମର୍ କୁମନସରରୁ ପଦମପୁର ରାସ୍ତାରେ ଯେନ୍ ଅଛେ କୁମୁଡ଼ିଜୋର ବଲସନ୍, କୁମୁଡ଼ିଜୋର ବ୍ରିଜ୍ ଉପରେ ପାଏନ୍ ଯାଉଛେ। ଆରୁ ସିଆଡ଼େ ମହୁଲପାଲି ବ୍ୟାରିଜ୍ ବ୍ରିଜ୍ ଯେନ୍ ଅଛେ, ବ୍ରିଜ୍ ଉପରେ ସେଟା ପାଏନ୍ ନି ଯିବାର୍ ତେଲ୍, ଯିବାର୍‌କେ ହଉଛେ, କମ୍ ଅଛେ ଟିକେ ପାଏନ୍, ଠଟେ ଠଟେ ହଉଛେ ପୁଲିଆକେ। ବୋଇଲେ ଇ ଦୃଶ୍ୟମାନେ ଦେଖାମୁ, ଆସୁନ୍ ଆପଣମାନେ ଦେଖମା। ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ପହେଲା। ଏନେ ଦେଖିପାରୁଥିବେ, ଦେଖୁନ୍, ଇଟା କୁହୁଡ଼ି ଜୋର ବଲସନ୍, ଇଟା ବ୍ରିଜ୍ ଉପରେ ପାଏନ୍ ଯାଉଛେ। ଆଗକେ ଦେଖୁନ୍, ଟ୍ରକ୍‌ଟେ ଆସୁଛେ ସିଆଡ଼ୁ। ଯେନ୍ ଟ୍ରକ୍‌ଟେ ଆସୁଛେ, ବହୁତ ଡରି ଡରି କରି ଆସୁଛେ। ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ ବୋଲେ ଲୋକ୍ ବି ବହୁତଟେ ଦେଖି ଆସିଛନ୍। ଦେଖୁନ୍ ଇଟା ଦୃଶ୍ୟ। ଇହାଦେ ଆର୍ ଗୁଟେ ଜାଗାକେ ଯିମୁ, ଯେନ୍ଟା କି ପଦମପୁରରୁ ବରଗଡ଼ ରାସ୍ତାରେ ଯେନ୍ ବାଟେ ମହୁଲପାଲି ଅଛେ, ମହୁଲପାଲିରେ ଅଙ୍ଗ ନଦୀରେ ପାଏନ୍ ବହୁତ ବଢ଼ି ଯାଇଛେ, ସେନ ବି ବ୍ରିଜ୍ ଉପରକେ ପାଏନ୍ ଠଟେଇ ହେବାର୍‌କେ ହଉଛେ। ଦେଖୁନ୍ ଇହାଦେ ଇନର୍ ଦୃଶ୍ୟ ବି ଦେଖମା, ଇ ଭିଉଟା ଇହାଦେ ଦେଖାମୁ ଆମେ, ଆପଣମାନେ ଟିକେ ଦେଖୁନ୍। ଦେଖୁନ୍, ଯେନ୍ ଆଡ଼କେ ଗଲେ ମହୁଲପାଲି ଅଙ୍ଗ ନଦୀରେ ଯେନ୍ ପାଏନ୍‌ଟା ଯାଉଛେ, ସମୁଦ୍ର ବାଗି ଦେଖା ଦଉଛେ। ଯେନ୍ ଆଡ଼କେ ଦେଖିବେ ପୁରା ସମୁଦ୍ର ଏ। ଦେଖିବେ ପୁରା ଲୋକ୍ ବହୁତ ଦେଖି ଆସୁଛନ୍ ଇ ଜାଗାକେ ବି। ଦେଖବାର୍ ଲାଗି ଇ ଦୃଶ୍ୟ ବି ବହୁତ ସୁନ୍ଦର ଦିଶୁଛେ। ଯେନ୍ ଆଡ଼େ ଦେଖିବେ ସମୁଦ୍ର ବାଗି ଦିଶୁଛେ ପାଏନ୍। ଇ ଭିଉକେ ବି ଆପଣମାନେ ଧ୍ୟାନ ଦେଇକି ଦେଖୁନ୍।